ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ତମେମାନେ ଦେଖିପାରୁଥିବେ, ଇଟା ହଉଛେ ପୁରୀର ବିଚ୍ ସାଇଡ୍ ଏ। ଆମେମାନେ ପୁରୀ ବୁଲବାର୍ ଲାଗି ଯାଇଥିଲୁ। ତ ଇଟା ନୋ ପାର୍କିଂ ଏରିଆ ଇଟା, ମାନେ ଯେନ୍ ବିଚ୍ ସାଇଡ୍ରେ ଚାଲବା ପଥ ଯେନ୍ ଅଛେ, ତାର୍ ତଲେ ଯେନ୍ ବାଇକ୍ ମାନେ ରଖାହେଇଛେ, ଏଟା ସବୁ ନୋ ପାର୍କିଂ ଏରିଆ। ତ ଇନ ବୋର୍ଡସ୍ ବି ଲାଗିଛେ ନୋ ପାର୍କିଂ ଏରିଆ ବୋଲି, କିନ୍ତୁ ଫିର୍ ବି ସେ ଜାଗାରେ ବହୁତ ସାରା ବାଇକ୍ସ ହଉ କି ଫୋର୍ ହ୍ୱିଲର୍ ହଉ, ଏନ୍ତା ପାର୍କିଂ ହେଇକିରି ରହିଛେ। କିନ୍ତୁ ଜଣେ ଯଦି ଆସ୍ବା ବାହାରୁ କି ବୁଲି ଆସ୍ବା, ଇନ ଜଷ୍ଟ ଅଟକାବା, ଆଇସ୍କ୍ରିମ୍ ଖାଇବାର୍ ଲାଗି ହଉ କି କିଛି ଗୁଟେ ଜିନିଷ୍ ଇଏ କରା, 2-4 ମିନିଟ୍ର ଲାଗି ତ ଗାଡ଼ି ରଖବାର୍ ଲାଗି ରଖବା କେନ ସେ? ତ ଇମାନେ ଇନ ଖାଲି ନୋ ପାର୍କିଂ ଏରିଆ ବୋଲିକିରି ବୋର୍ଡ ମାରି ଦେଇଥିଲେ, କିନ୍ତୁ କେନ୍ we to parking area ବୋଲି ତଲେ ବି ଲେଖି ଦେଇ ପାରଥିତେ ଯେ ଇ ସାଇଡ୍ରେ ଆମର୍ ପାର୍କିଂ ଏରିଆ ଅଛେ ବୋଲି। କିନ୍ତୁ ସେମାନେ ନେଇ ଲେଖବାର୍, କାରଣ ଇଟା ଯେ ସେମାନକେ ଲୁଟବାର୍ ଅଛେ, ଲୋକଙ୍କୁ ହାରାସମେଣ୍ଟ କରବାର୍ ଅଛେ, ଯେନ୍ ମାନେ ବୁଲି ଆସୁଛନ୍ ଟିକେ ମାଇଣ୍ଡ ଫ୍ରେଶ୍ କରମୁ ବୋଲିକରି। ତ ସେମାନେ ନେଇ କରବାର୍ ସେଟା। ତ କିଛି କଥା ନାଇଁ, ଫିର୍ ବି ଆମେ ଇନ ଆମର୍ ଗାଡ଼ି ରଖିଥିନୁ ଆର୍ ଜଷ୍ଟ ଆମେ ଆଇସ୍କ୍ରିମ୍ ଖାଇବାର୍ ଲାଗି ପଲେଇ ଗଲୁ। 2 ମିନିଟ୍ର ପରେ ପରେ ଆସିକରି ଦେଖଲା ବେଲେ ଆମର୍ ଗାଡ଼ି ନାଇନ। ନା ସେମାନେ ସେ ଜାଗାରେ ଆନାଉନ୍ସ କରୁଛନ୍ ଯେ ଗାଡ଼ି ନମ୍ବର ଅମକା ଅମକା, ତ ଇଟା କାହାର ଗାଡ଼ି ଏ, ସାଇଡ୍ କରୁନ୍, ନାହେଲେ ଆମେ ତାକେ ଟୋ କରମୁ ବୋଲି ଆନାଉନ୍ସ ବି ନାଇଁ କରବାର୍। ଚାଲୁନ୍, ଆନାଉନ୍ସ ବି ଯଦି ନାଇଁ କରବାର୍, ଠିକ୍ ଅଛେ, ଆନାଉନ୍ସ ନାଇଁ କରୁଛ, ତମେ ସେ ଜାଗାରେ କମ୍ ସେ କମ୍ 2 ମିନିଟ୍ ୱେଟ୍ କରି ପାରବ ଯେ ଇ ଓନର୍ କିଏ ଅଛେ, କାଣା ଅଛେ ବୋଲିକରି ବୁଝି ପାରବ। ବୁଝି ସାରିଲା ପରେ ଯଦି ଡାକୁଛ, ଦେଖୁଛ, କେହି ନାଇନ ବୋଲେ ଠିକ୍ ଅଛେ, ତମେ ଗାଡ଼ି ଟୋ କରି କରି ନେଇ ଚାଲ। ଗାଡ଼ି ଯେତେବେଲେ ଟୋ କରିକି ନଉଛନ୍ ସେମାନେ, ଆମେ ଦେଖିଛୁଁ ସେ ଜାଗାରେ ନା କେନ୍ସି ଆଖର୍ ପାଖର୍ ଡିଷ୍ଟ୍ରିକ୍ଟର କେନ୍ସି ଗାଡ଼ି ନମ୍ବର ବାଲା ଟୋର କିଛି ହେନ୍ତା କିଛି ଇଏ ନାଇନ। ଖାଲି ଅଲଗା ଡିଷ୍ଟ୍ରିକ୍ଟ ଯେନ୍ ମାନେ ବଲାଙ୍ଗୀର, କଳାହାଣ୍ଡି, ଇ ସାଇଡ୍ର ଡିଷ୍ଟ୍ରିକ୍ଟର ଗାଡ଼ି ମାନକର୍ ନମ୍ବର ଅଛେ, ଆଉ ସେମାନେ ସେଟାକେ ହିଁ ଟୋ କରୁଛନ୍ ହାରାସମେଣ୍ଟ କରବାର୍ ଲାଗି। ଅଲଗା ଷ୍ଟେଟ୍ର ଗାଡ଼ି ଯେନ୍ଟା ଆଉଛେ, ସେଟାକେ ହିଁ ସେମାନେ ଟୋ କରୁଛନ୍। ଆଉ ଟୋ କରି ସାରିଲା ପରେ ମନ୍ ମାନିକ୍ 1500, 1100, 2000, ଯାହା ପାରୁଛନ୍ ତାହା ମାଗି ଚାଲୁଛନ୍। ଆଉ ଯଦି ସେମାନେ ଯଦି ପେମେଣ୍ଟ କଲ ବି, ପେମେଣ୍ଟ କଲା ପରେ ବି ସେଟା କାଣା ହଉଛେ, RTOର ହେନ୍ତା ୱେବସାଇଟ୍ରେ ହଉ କି ଗାଡ଼ି ରିଲେଟେଡ୍ ଯେନ୍ ଚାଲାନ୍ ଆମକେ ଶୋ ହେସି, ତ ହେନ୍ତା କିଛି ଚାଲାନ୍ ନାଇଁ ହେବାର୍, ଯେହେତୁ ଏଟା RTO ନାଇଁ କରବାର୍। ତ ବିନା RTOରେ ବି ମ୍ୟୁନିସିପାଲିଟିକେ ପରମିସନ୍ ମିଲି ଯାଇଛେ ଚାଲାନ୍ କାଟବାର୍ ଲାଗି। ଇଟା ତ ବହୁତ ବଡ଼ ସକିଂ ନ୍ୟୁଜ୍ ଏ। ତ ଚାଲୁନ୍, ଠିକ୍ ଅଛେ, କିଛି କଥା ନାଇଁ। ଯାହା ହେଲେ ବି ତାଙ୍କର୍ ଭୁଲ୍ ସେମାନେ କେଭେ ନାଇଁ ମାନନ୍। ନୋ ପାର୍କିଂ ବୋଲି ବୋର୍ଡ ମାରି ଦେଇଛନ୍, କିନ୍ତୁ we to parking ବୋଲି ନାଇଁ ଲେଖବାର୍। ଦୁଇରେ ଇ ପାଖେ ଦେଖୁଥିବେ ଆପଣମାନେ, କେତେ ସାରା ଗାଡ଼ି ଅଛେ, କିନ୍ତୁ କେନ୍ସି ଗାଡ଼ିକେ ସେମାନେ ଟୋ ନାଇଁ କରନ୍, ଖାଲି ଗାଡ଼ି ନମ୍ବର ପ୍ଲେଟ୍କେ ଦେଖିକରି ହିଁ ଟୋ କରବେ। ସାମ୍ନାରେ ଦେଖିପାରୁଥିବେ ଗୁଟେ ଟ୍ରଲି ବାଲା ଗାଡ଼ିଟେ ବି ଅଛେ, ସେଟାକେ ବି ସେମାନେ ଟୋ ନାଇଁ କରବାର୍। ଆମର୍ ଗାଡ଼ି ଟୋ ହେଇ ସାରିଲା ପରେ ଏକା ମୁଇଁ ଇଟା ଭିଡ଼ିଓ କରିଛେଁ। ସେମାନେ ଆକ୍ଚୁଆଲି ରାଉଣ୍ଡ ରାଉଣ୍ଡ କିନ୍ଦରୁଛନ୍, ଦେଖୁଛନ୍, ନୋଟିସ୍ କରୁଛନ୍ କେନ କିଏ ଗାଡ଼ି ରଖୁଛେ। ତାପରେ ଦେଖି ସାରିଲା ପରେ ତାଙ୍କେ ଇଏ କରିକରି ଗାଡ଼ିକେ ଟୋ କରୁଛନ୍। ଭଲ୍ କଥା, ବହୁତ ବଢ଼ିଆ କଥା। ଇଟା ପୁରୀ ଯିବାର୍ ଲାଗି ଲୋକମାନକେ ଆହୁରି ଆଗ୍ରହ ପ୍ରକାଶ କରବା ଇ ସବୁ ଜିନିଷ୍କେ ନେଇକରି। ତ ଆମେ ଯେତେବେଲେ ତାଙ୍କର୍ ମ୍ୟୁନିସିପାଲିଟିରେ ଯେନ ଗୁଟେ ଗାଡ଼ି ମାନେ ଟୋ କରିକରି ନେଇକରି ରଖୁଛନ୍, ତ ସେ ଜାଗାକେ ଆମେମାନେ ପଚରାଲୁ, ବୁଝଲୁ ଆଉ ଜାନଲୁ ଯେ ସିଆଡ଼େ ରଖସନ୍ ବୋଲିକରି ସେ ସାଇଡ଼୍କେ ଯିବାର୍ ଲାଗି ବାହାରିଲୁ। ବାହାରିଲା ପରେ ଆମେ ଦେଖୁଛୁଁ ଯେ ସେନ ଠିଆ ଉଠିକି ତାଙ୍କର୍ ଦୁଇଟା ଟୋ ଗାଡ଼ି ହିଁ ରୋଡ଼ ଉପରେ ଅଛେ। ତାର୍ ସାଙ୍ଗେ ସାଙ୍ଗେ ଦେଖିପାରୁଥିବେ ଅଟୋ ମାନେ ହିଁ ରୋଡ଼ ଉପରେ ଅଛେ। ତ ସେଟା କେତେକ ଠିକ୍ ହେ, ଆପଣମାନେ ନିଜେ ବତଉନ୍। ସେନକି କିଏ ଏନ୍ଜୟମେଣ୍ଟ କରବାର୍ ଲାଗି ନେଇଛନ୍, ସମସ୍ତେ ଭଗବାନର ପାଖକେ ଯାଏସନ୍। ତ ଇଟା କେତେକର ଯୁକ୍ତିଯୁକ୍ତ ହେ, ଆପଣମାନେ ହିଁ ଜଣଉନ୍। ଚାହେଁଲେ ସେମାନେ ସେଟା ଫ୍ରି କରିଦେଇ ପାରିଥିତେ, ପାର୍କିଂ ଏରିଆ କରିକିରି କରିଦେଇ ପାରିଥିତେ। ଏତେ ସାରା ଗାଡ଼ି, ଏତେ ସାରା ଇଏ ଚାଲାନ୍ ଫାଲାନ୍, ଏତେ ସବୁ ଝଞ୍ଝଟ୍ରେ ପକଉଛନ୍, ଲୋକକେ ହଇରାଣ କରୁଛନ୍। ତ ମତେ ତ ଭଲ୍ ନାଇଁ ଲାଗଲା। ଜୟ ଜଗନ୍ନାଥ।